ଜୁହାର, ଜୟ ମା ସମଲେଇ। Welcome back to our new vlog. ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ। ଆମେ ଭଲରେ ଅଛୁ। ତ ଇଟା ମୋର୍ ଅଣ୍ଟାଟା ଦୁଖଉଛେ ନ, ନି ଛାଡ଼ବାର୍। ତ ବେଲେ ଆଏଜ୍ ଟିକେ ଆମେ ସୁନ୍ଦରଗଡ଼ ଯାଉଛୁଁ ହସ୍ପିଟାଲ। ତ ଯୋ ଯିମା, ଆପଣମାନକେ ମୁଇଁ ଦେଖାବି। ହଜବେଣ୍ଡ ଯାଇଥିଲେ ଏଇଟା ଗାଧିକେ। ତ ଦେଖ, ଟବ୍‌ରେ ଗୁଟେ ମାଛ୍ ଅଛେ, ସେଟା ବନ୍ଧ ନେ ମାରୁଥିଲେ ବେଲେ ତାପରେ ଏଇଟା ଘିନି ଆନିଥିଲେ। ଦେଖ, ବାବୁ ଡରବାର୍ ନି, ଖେଲୁଛେ ସେ ମାଛ୍‌କେ। ଆଜ୍ ଆମର୍ ଘରେ ହେବା ମାଛ ତରକାରୀ। ତ ଦେଖ, ମାଛଟା ସୁନ୍ଦର ବି ଅଛେ, ହଲଦିଆ ଲାଲ୍ ହେଇକରି। ଦେଖ, ବାବୁ କେନ୍ତା ଖେଲୁଛେ। ହେଇ। की रानी है, जीवन उसका पानी है, बाहर निकालो मर जाएगी। ଧର ମାଛ୍‌କେ ଟିକେ। ଏଟା ଆମର ଆଜ୍ ବି ମୁଣା ଧରି ଆନିଛନ୍। ଏଟା ଆମ ଗାଁ ପୋଖରୀର ମାଛ। ଛୋଟଟା ଟିକେ ଅଛି ନା? ବଡ଼ ଅଛି, 1 କେଜି ଅଛି କହିଦିଅ। ବାବୁ କେନା ଇ ଡରବାନି ଗୋ। ଦେଖ ନା, ଢୁକି ଯିବା ହେଲେ ଉଲ୍ଟି ଯିବା ହେଟା। ତ ଏନେ ବାବୁ ଆଉ ଖେଲି ସାରଲେ ଆର୍ ରେଡି ହେଲେ। ତାରପରେ ଇଟା ମୁଇଁ ଦୁକାନକେ ଯାଇଛେଁ। ଦେଖ, ଇଟା ସାମାନ ଗାଡ଼ି ଆସିଥିଲା, ସାମାନ ରଖବାର ଥିଲା। ତ ମୁଇଁ ଗଲି, ସାମାନ ରଖଲି ଆଉ ପଲେଇ ଆସଲୁ। ତାରପରେ ବାହାରମୁ ଏଛେନ୍ ଆମେ ସୁନ୍ଦରଗଡ଼। ଇଟା ହଜବେଣ୍ଡ ଯାଉଛନ୍ ପେଟ୍ରୋଲ ଡବାକେ ନେଇକେ। ପେଟ୍ରୋଲ ବି ଆନସୁଁ, ଦୁକାନେ ବିକବାର୍ ଥିସି ତ, ବେଲେ ହେଟା ବି ନେଇକରି ଯିମୁ, ସରି ଯାଇଛେ। ଇଟା ନଉଛନ୍, ପଛାଡ଼େ ରଖବେ, ତାରପରେ ଆମେ ବାହାରମୁ। ପନି, ଇନେ ଶୁଏଇ ଦିଅ ତ। ଇନେ ଶୁଏଇ ଦିଅ। ଏସି ଖୁବ୍ ବାଜବା ଗା। ଟିକେ ଉପର କରିଦେମା ଟିକେ, ଗହଦୁଛେ ବି ତାକେ। ଚଲୋ, ଥେକି ଦିଅ, ମୁଇଁ ଧରିଛେଁ। ନି ଧର। ଧରିଛେଁ, ସିଟ୍‌କେ ତଲ୍ କରିଦିଅ ତ ଟିକେ। ନି ଧର। ସିଟ୍‌କେ ତଲ୍ କରିଦିଅ, ଧର। ନି ଧର। ଉଠି ଯିବା ଏଖନି। ନି ଉଠେ, କଣ ସହା ତ। ସୁବିଧା କାହିଁ ଗଲା? ତ ଇଟା ଘର୍ ଯାଇଥିଲେ ଆଉ ଆସୁଛନ୍। ଇଟା ଦେଖ, ଆମର୍ ଆଜ୍ଞା ହିରୋ ବାଗିର୍ ଦେଖୁଛନ୍। ଏଇଟା ଟିକେ ଭିଡିଓ ବନେଇଦେଲି ତାହାକର୍। ଇଟା ପେଟ୍ରୋଲ ଡବାକେ ଇନେ ଛାଡ଼ିଦେବେ, ଆଇଲା ବେଲେ ଆମେ ନେଇକରି ଯିମୁ ଫେର୍। ବାବୁକେ ଦେଖ, ଉଠିଗଲା ଏଖେନି, ଟିକେ ନ ଶୁଇଲା। କାମ୍ କରସନ୍, କେତେ ଟଙ୍କା ପାଇସନ୍ ଗୋ? ସେଟା ଦରମା କମ, ଆଉଟ ଇନକମ୍ ଖୁବ୍ ହୁଏ। ଇଠି କାଁ ଆଉଟ ଇନକମ୍? ତେଲ୍ ମାରବା। ହଁ। ବାବୁ। ଇନ ଇ ମନ୍ଦିର ପ୍ରତିଷ୍ଠା ହେବାକେ। ମା ଗୁଟେ। ତିନିଟା। ବୁବା, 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 ବୁବା। ଇ ଯେନ୍ ନୂଆ ବିଲ୍ଡିଂ ବନୁଛେ ଦେଖ, ଇଟା ଦିଶା ହସ୍ପିଟାଲ ଥିଲା ଆଗ। ଇନେ ଡକ୍ଟର ବସୁଥିଲେ, ଆମେ ବି ଇନେ ଟ୍ରିଟମେଣ୍ଟ କରୁଥିଲୁ ବାବୁ ଯେତେବେଲେ ଥିଲା। ତ ଇନେ ଆଉ ଏଖେନ୍ ନି ବସବାର୍। ତାପନେ ହସ୍ପିଟାଲ ଛକର ହନୁମାନ ମନ୍ଦିର ଅଛି, ତାର ରାସ୍ତା ଅଛି ଗଲି ଗୁଟେ, ସିଆଡ଼େ ବସୁଛନ୍ ଏଛେନ୍। ତ ଆମେ ସିଆଡ଼େ ଗଲୁ ଆଉ ଦେଖାଲୁ। ତ ଇଟା ଦେଖ, ଆସିଗଲୁ ଆମେ ହସ୍ପିଟାଲ। ଇଟା ହେ ଦିଶା ହସ୍ପିଟାଲ। ଇନେ ଡକ୍ଟର ବସନ୍ ଏଥର, ସିଆଡ଼େ ଆଉ ନି ବସବାର୍। ତ ଇନେ ରିସେପସନ୍ ନେ ପଚରାଲୁ, ତ କହେଲେ ଡକ୍ଟର ଖାଲି ଅଛନ୍, ଯାଅ ଦେଖି ପକାବ। ତ ଆମେ ଗଲୁ, ଦେଖି ପକାଲୁ। ଆଉ ତାର୍ ପରେ ତ ଇଟା ହଜବେଣ୍ଡ ବାବୁକେ ଧରଲେ, ଆଉ ଇଟା ମୁଇଁ ଗଲି ଡକ୍ଟର ନେ ଦେଖାବାର୍ କେ। ଦେଖ, ଖାଲି ଥିଲେ, ଭିଡ଼ି ନି ଥାଇ, ତ ମୁଇଁ ଦେଖି ପକାଲି। କାଇଁ ନା, କାଇଁ ନା। ଅମନ ଅଛି ବୋଲି କହିଲେ। ଖାଲି ଗୋଟେ ସକାଳେ ଖାଇବେ, ଖାଇକି ଡିଫରେନ୍ସ। ଖାଇକରି ସନ୍ଧ୍ୟାରେ ସକାଲେ ଦୁଇଟା। ଏଟା ଗୁଟେ ଗୁଟେ। ଏ ଦୁଇଟା ନ ଅଛି ଖାଲି। 5 ଦିନର ଦେଇଛ। 306 ଟଙ୍କା। 306। 306। 6। ନି ଲାଗେ, ମୁଇଁ ଜାନି ପକାଇ ଏଇଟା। ହଁ, ଏଇଟା ଖାଲି ପେଟେ। ତ ଦେଖ, ଇଟା ଆମର୍ ଆଜ୍ଞା ଯାଇଛନ୍ ମେଡିସିନ୍ ଘିନବାର୍ ଲାଗି। ତ ଘିନି ଘୁନା ସାରଲେ, ଆଉ ଇଟା ଦେଖ ସାମ୍ନାଟା ଟିକେ ହସ୍ପିଟାଲର। ତ ଆମେ ନେକ୍ସଟ ଆର ଦିନେ ଫେର୍ ଆସ୍ଲୁ ସମଲେଶ୍ୱରୀ ହସ୍ପିଟାଲ, ଇନେ ନି ଛାଡ଼ଲା, ତ ସେନେକେ ଗଲୁ ଦେଖେଇକେ। ତ ଆମକେ କହିଥିଲେ ଏକ୍ସରେ କର, ଜନା ପଡ଼ବା କାଁ ହେଇଛେ କହିକରି, ତ କରଲୁ। ଇଟା ହଜବେଣ୍ଡ ବି ଯାଇଛନ୍ ତାଙ୍କର୍ ରିପୋର୍ଟ ଆନି, ତାଙ୍କର୍ ବି ଚେଷ୍ଟ ପେନ୍ ହଉଥିଲା, ନି ଛାଡୁଥିଲା। ତ ଦେଖ, ତାଙ୍କର୍ ରିପୋର୍ଟ ଆନିକରି ଆସ୍ବେ ଏଛିନି, ଆଉ ଆମେ ବାହାରମୁ ଘରକେ ଆମର୍। ତ ଇନେ ଦହିବରା ଖାଇବାର୍ ଲାଗି ଟିକେ ଅଟକି ଗଲୁ। ମାମ୍ କହୁଛି। ଦେଖ, ଇନେ ଦହିବରା ଖାଇମୁ। ଇଟା ଅର୍ଡର ଦଉଛନ୍ ଆଜ୍ଞା, ବନେଇକି କହୁଛନ୍। ପଳେଇଗଲା। ଦେଖ ବେଟା, ଦହିବରା ଖାଇମା, ଦହିବରା। ସିଧା ଲାଇନ୍। ଠିକ୍ ଅଛି। ଇ ମହଲପାଲି ବାଟେ ଯିବେ ନା କି? କେନ୍ଟା ଦାମ? ଏ ଦା, ଇଟା ହମକେ, ହମର୍ ଲାଗି ବନଉଛ। ଗୁଟେ ଇଟା ସାଦା ଦବ, ମର୍ଚି ନି ଦବ, ହାଁ? ଏ ଦେଇଦେଲ ନା? ଗୋଟେରେ ମର୍ଚି ଦେବି? ହଁ, ଗୋଟେରେ ଖାଲି ଦେବି ମର୍ଚିଟା? ହଁ। ଆଉ ଗୁଟେ ଚଟନି ଥି ଦୁଇଟା ଖାଲି ଇଏ ଦିଅ ତ। ବରା। କିଏ ଖାଇବ? କିଏ ଖାଇବ? ଛୁଆଟା। ଇଏ ଖାଇବ? ଇଏ ଖାଇବ, ଗୋଟେ ଖାଇବ। ତୁମେ ଜୁଡ଼ବ, ଇଏ ବିଲ୍ ଜୁଡ଼ବ। ନାଇଁ ହେ, ଆରେ ଭାଇ, ସେଇଟା ନୁହେଁ। କେନ୍ତା ନି ଗୋଟେ ଖାଇବ? ସେ ଖାଉ ଆଗେ କହିଲି ମୁଁ ଗୋଟେ। ପଇସା କଥା। ଲାଗି ଝାଲ୍ ନି ଦିଅ କହୁଛନ୍। ତ ବହୁତ ଗରମ ଲାଗୁଥିଲା ବେଲେ କହେଲେ, ଚଲ ଗାଡ଼ି ଭିତରେ ଖାଏମା, ଇନେ ଖାଇ ନି ହେ କହେଲେ। ତ ଇଟା ଆମେ ଗାଡ଼ିକେ ଟିକେ ଆଗକେ କଲନୁ ଆଉ ସେନେ ବସିକରି ଖାଏଲୁ ଭିତରେ। କାଁ କୁହାବ, ଏତେ ଖରା ଦଉଛେ ଯେ ଟିକେ ବି ବାହାରେ ଠିଆ ହେଇ ନି ପାରବାର୍। ତ ବାବୁ ତ କାନ୍ଦୁଥାଏ ଖରାର ଲାଗି। ତ ଇଟା ଯାଇଛନ୍ ଆନିକି ଆନବେ, ଆମେ ଭିତରେ ବସମୁ ଯାଉଛୁଁ। ଇଟା ଦେଖ ଆମର୍ ଦହିବରା। ତ ଖାଇ ଖୁଆ ସାରଲୁ ଆଉ ତାରପରେ ଇଟା ଦେଖ, ଦଦା ଭାଇ ଟିକେ ଭେଟ୍ ପଡ଼ିଗଲେ ଇଟା, ତ କଥା ଲାଗୁଛନ୍। ମୁଇଁ ଆଉ ବାବୁ ଭିତରେ ବସିଥିଲୁ। କଥା କୁଥି ଲାଗି ସାରଲେ, ଇଟା ତାପନେ ବି ଭାଗଲେ ଆଉ ଆମେ ବି ବାହାରଲୁ ଘରକେ। ସୁନ୍ଦରଗଡ଼ ଅଛେ। ହଁ, ଆସ, ଆସବ, ଏନେ ଆସ ତମେ। ତ ଦେଖ, ଇନେ ବସ୍ ଷ୍ଟାଣ୍ଡ ଟିକେ ଆମେ ଅଟକି ଗଲୁ। ଇନେ ଲସି ବନା ହଉଥିଲା, ତ ମୁଇଁ କହିଲି ଲସି ଟିକେ ପିଇବି ବେଲେ ଯାଇଛନ୍ ଇଟା ଲସି ଆନିକେ, ଆଉ ବାବୁ ଆମେ ଭିତରେ ବସିଥିଲୁ, ପିଇଲୁ ଲସି, ହେତେ ବି ଭଲ୍ ନି ଲାଗଲା। ତାରପରେ ଇଟା ଆମେ ଘର୍ ପଳେଇ ଆସୁଛୁଁ। ଇଟା ଆମର୍ ଉଜ୍ଜଲପୁରେ ଦେଖ। ତାରପରେ ପାଖେ ଅଛେ ଆମର୍ ଗାଁଟା, ପହଞ୍ଚି ଯିମୁ ଆମେ। ତ ଆମେ ଇଟା କଥା ଲାଗତେ ଲାଗତେ ଘର୍ ପହଞ୍ଚି ଗଲୁ। ଦେଖ, ରାସ୍ତାରେ ଅଛୁ, ନିହା ପହଞ୍ଚ କହ ଯାଉଛୁ। ତ ଇଟା ଉଜ୍ଜଲପୁର ଏ। ତାନୁ ଲେଫ୍ଟ ସାଇଡ୍ ଆଡ଼େ ଯିସନ୍ ସରଗିପାଲି, ତ ଆମେ ଲେଫ୍ଟ ସାଇଡ୍ ଆଡ଼େ ଯିମୁ ସରଗିପାଲି। ଦେଖ, ଏଇ ବୋଲେରୋ ଯେନ୍ ଯାଉଛେ, ଆମେ ବି ଇଆଡ଼ୁ ଯିମୁ। ତ ଦେଖ ରାସ୍ତା, ଆମର୍ ଗାଁକେ ଯିବାର ରାସ୍ତା ଏଇଟା। ତ ଦେଖ, ଲେଫ୍ଟ ସାଇଡ୍ ଆଡ଼େ ଗୁଟେ ମନ୍ଦିର୍ ଅଛେ, ଦିଶୁଛେ ସେ ମନ୍ଦିରଟା। ସେନେ ଶିବ ମନ୍ଦିର୍ ଗୁଟେ ଅଛେ ଆଉ ହେଇନେ ଶନି ମନ୍ଦିର୍ ଅଛେ। ତ ମୁଇଁ କେବେ ଗୁଟେ ଦେଖାବି ଶନି ମନ୍ଦିର୍ ଆସ୍‌ବି ଆଉ ଆପଣମାନକେ। ଭଲ୍ ଅଛେ ଜାଗାଟା, ଭଲ୍ ଲାଗ୍‌ସି ଶନି ମନ୍ଦିର୍‌କେ ଆସିକରି ପୂଜା କଲେ। ତ ଏଇଟା ଦେଖ ହନୁମାନ ମନ୍ଦିର୍ ଏ। ଆଉ ଏଇଟା ଆମର୍ ସରଗିପାଲିର ବ୍ରିଜ୍। ଆଉ ସାମ୍ନାରେ ଦେଖ ଗୋଟେ ହୋଟେଲ ଅଛି, ମଣ୍ଟୁ ହୋଟେଲ କହେସନ୍। ସେନିକେ ଆମେ କେବେ କେବେ ଆଏସୁଁ ଖାଇକେ। ତ କେବେ ଆସ୍‌ଲେ ଦେଖାବି ଭିତରଟା କେନ୍ତା ଅଛେ ଯେ। ଆଉ ଦେଖ, ଇଟା ରାଇଟ୍ ସାଇଡ୍ ଆଡ଼େ ଆମର୍ ଗାଁ ଯିସି। ତ ଆମେ ଇ ରାସ୍ତା ହେଇକରି ଯାଉଛୁଁ ଆମର୍ ଘର୍। ତ ଦେଖ, ଏଇ ରାଇଟ୍ ସାଇଡ୍ ଆଡ଼େ ଗୁଟେ ଥିଲା, ସେଟା କଲେଜ ସରଗିପାଲିର। ଆଉ ଇଟା ଆମର୍ ଗାଁକେ ଯିବାର ରାସ୍ତା। ଆଉ ଇଟା ଦେଖ, ଇଟା ଆମର୍ ଗାଁର ପଞ୍ଚାୟତ। ତାରପରେ ଇଟା ଆସିଗଲା ଆମର୍ ଗାଁର ଅଙ୍ଗନବାଡ଼ି। ତାର୍ ପରେ ଆମର୍ ଘର୍ ଆଇଯିବା ଏଛେନ୍। ତ ଦେଖ, ସେଟା ଆମର୍ ଘରେ ଯେନ୍ ହ୍ୱାଇଟ୍ କଲର୍‌ର ଅଛେ ଏଟା। ଭିଡିଓଟା ଏତେ ହିଁ ଥିଲା। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛି, ବାଏ ବାଏ।